ଏଟା କାଣା? ମାଙ୍କଡ଼ ଗୁହଁ। ଇଟା ହନୁମାନ ସବୁ ଅଛେ ପୁରା। ଏଟା ମନ୍ଦିର। କୋଉଟା ରାମ ମନ୍ଦିର? ହୋ, ହୋ, ହୋ। ହଁ, ପ୍ଲେନ୍ ଅଛେ ନା? ଏଟା ରାମ, କେଡ଼େ କେଡ଼େ ଖାଲଟା। ଖାଲେ ପଡ଼ଲେ ଆର୍ ବାହା ପାରି। ମୋର୍ ଚପଲ ଛିଡ଼ି ଗଲା କାଁ? ନାଇଁ ନା, ଚପଲ ବି ହିଟି ଯାଉଛେ, କାଁ କରବ ହେଲେ? ସେଟା କାଁ ମନ୍ଦିରଟା? ଡୁଙ୍ଗର ଦେବତା? ବୁଢ଼ା ରଜା। ଦେଖି ପାରୁଥିବେ, ହେଟା ହେଲା ବୁଢ଼ା ରଜା, ବୁଢ଼ା ରଜା ମନ୍ଦିର। ଲୋକେସନ୍ କେତେ ବଢ଼ିଆ ପୁରା, କେତେ ଭ୍ୟୁ ପୁରା, କେତେ ଭଲ୍ ଦିଶଛେ। ଇଟା ହନୁମାନ ମହାପୁରୁ ବସିଥିଲେ, ପୁରା ଦବି ଯାଇଛେ, ଇଟା ଦେଖି ପାରୁଥିବେ ଡୁଙ୍ଗର ଉପରେ। ଆ ଖୋଲ୍ ଏନ୍ତା ହେଇଯାଇଛେ ପୁରା, ବସି ଦେଇଛନ୍ ଯେ ଦବି ଯାଇଛେ। ଇନ୍ଦର ପୂଜା ବି ହେସି। ଓ ତଲେ ଇନ୍ଦର ପୂଜା ବି ହେସି। ଯେନ୍ ଦେଖି ପାରୁଥିବେ ହେଠାନେ ଇନ୍ଦର ପୂଜା ବି ହେସି।